ଆମର ଦାବି, ନ୍ୟାଯ୍ୟ ଦାବି ସରକାର ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି, ନ୍ୟାଯ୍ୟ ଦାବି ସରକାର ମାନି ନିଅ। ମାନି ନିଅ, ମାନି ନିଅ। ଆମେ ବର୍ତ୍ତମାନ ଅଛୁ ବଲାଙ୍ଗୀର ଜିଲ୍ଲାର ଆଗଲପୁର ବ୍ଲକରେ ଅଛୁ। ଆଉ ବର୍ତ୍ତମାନ ଦେଖିପାରୁଥିବେ, ବ୍ଲକ ସମ୍ମୁଖରେ ହଜାର ହଜାର ସଂଖ୍ୟାରେ ମିଶନ ଶକ୍ତିର ମା ମାନେ ଧାରଣାରେ ବସିଛନ୍। ଇଟା ଆଜି ନାଇଁ ସେ, ଦୀର୍ଘ 3 ଦିନ ହେଲା ଧାରଣାରେ ବସିଛନ୍। ତ ତାଙ୍କର କାଣା ସବୁ ଅଭିଯୋଗ ରହିଛେ, କାଏଁଥିର୍ ଲାଗି ଧାରଣାରେ ବସିଛନ୍? ଯେହେତୁ ବର୍ଷା ହଉଛେ, ଝିପି ଝାପିର ବର୍ଷା ଆଜିକା ଲାଗି ରହିଛେ, ଆଉ ଏଇ ବର୍ଷାରେ ଭିଜି ଭିଜି ଆପଣମାନେ ଦେଖୁଥିବେ ଶହ ଶହ ସଂଖ୍ୟାରେ ମା ମାନେ ଧାରଣାରେ ବସିଛନ୍। ତ ଆସୁନ୍ ଅଧିକା ଆଲୋଚନା କର୍ମା, କାଏଁ ଧାରଣାରେ ବସିଛନ୍, ତାଙ୍କର କାଣା ଅଭିଯୋଗ ରହୁଛେ। ମ୍ୟାଡ଼ାମ, ଆପଣଙ୍କର ପରିଚୟ ଟିକେ ଦେବେ। ସାର୍, ମୋର୍ ନାଁ ମମତା ଡାଙ୍ଗ। ମୁଇଁ ଆଗଲପୁର ବ୍ଲକର ବକ୍ଟି ପଞ୍ଚାୟତର MBK ଭାବେ କାର୍ଯ୍ୟ କରୁଛେଁ। ଆପଣ କାଏଁ ଯେ ବସିଛନ୍ ଆଉ କେତେ ଦିନ ଧରି ବସିଛନ୍? ଆମେ ସାର୍, ଆମର୍ ଦୁଇଟା ଦାବି ନେଇକରି ବସିଛୁଁ। ପହେଲା ତ ଆମର୍ ଫିକ୍ସ ଦରମା ହଉ ବୋଲିକରି, ଆରୁ 2 ନମ୍ବରଟା ଆମର ରେଭିନ୍ୟୁ ଭିଲେଜ୍ ହେବା ବୋଲିକରି ଆମେ ଟିକେ ଟିକେ ଶୁନିଛୁଁ, ଯେନ୍ଟା କି ଆମେ ରେଭିନ୍ୟୁ ଭିଲେଜ୍ରେ CRP ମାନେ ବୋଧେ ବଳି ପଡ଼ିଯିବେ କେଁ ବୋଲିକରି ଆମର୍ ଡାଉଟ୍ ଅଛେ। ସେଥିର୍ ଲାଗି ଆମେ ଆମର୍ ଦୁଇଟା ଦାବି ନେଇକରି ବସିଛୁଁ। ତ କେତେ ଦିନ ହେଲା ଆପଣ ବସିଲେନି? ଆମେ ଆଜ୍ 3 ନମ୍ବର ଦିନ ହେଲାନ ଆଜ୍ଞା। ତ ଆଗକେ ଇ ଜିନିଷଟା ଜାରି ରହେବା କି ଆପଣ ମାନେ? ଆମର୍ ଗଣଧାରଣାଟା ଜାରି ରହେବା, ଯେତେ ଦିନ ତକ୍ ଆମର୍ ସରକାର ଆମର୍ ଦାବିକେ ପୂରଣ ନି କରବେ, ତ ଆମେ ଆମର୍ ଧାରଣାକେ ଜାରି ରଖମୁ। ତ ନିହାତି ଶୁନି ପାରୁଥିଲେ, ସେମାନେ ମାନେ କହୁଛନ୍ କି ବର୍ତ୍ତମାନ ଧାରଣା ଜାରି ରଖିଛନ୍, ଗଣଧାରଣା ଯେନ୍ ବସିଛନ୍, ଇଟା ଆଜି ନାଇଁ ସେ, ଦୀର୍ଘ ଦିନ ଯାଏ ଜାରି ରହେବା, ଯଦି ସରକାର ତାଙ୍କର କଥା ନାଇଁ ଶୁନବେ। ତ ଆଉ ଜଣେ ଅଛନ୍ ଆମର ସାଙ୍ଗେ କଥା ମ୍ୟାଡ଼ାମ ସାଙ୍ଗେ। ମ୍ୟାଡ଼ାମ, ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ମଧୁମିତା ଡାଙ୍ଗ, ଆଉ ମୁଇଁ MBK ଭାବେ କାମ କରୁଛେଁ ପଟୁଆପାଲି GPରେ। ଆର୍ କିଏ କିଏ, ମାନେ ଆପଣଙ୍କର ଯେ ଗଣଧାରଣାରେ ବସିଛନ୍ ବର୍ତ୍ତମାନ, କିଏ କିଏ ଏଥୁ ସାମିଲ ହେଇଛନ୍? ଆମର୍ ଇଟା ତିନିଟା କ୍ୟାଡ଼ରକେ ନେଇକରି ଆମେ ଗଣଧାରଣାରେ ବସିଛୁଁ। ବ୍ୟାଙ୍କ ମିତ୍ର, MBK ଆଉ CRP। ତିନିଟା କ୍ୟାଡ଼ର ଆଜି ଗଣଧାରଣାରେ ବସି, ଆଜି ନାଇଁ, ଦୀର୍ଘ 3 ଦିନ ହେଲାନ ଇଟା ବସି ଆସୁଛୁ। ତ ମ୍ୟାଡ଼ାମ, ବର୍ଷା ଲାଗି ରହିଛେ, ତ ଆପଣ ଯେହେତୁ ମା ମାନେ ସମସ୍ତେ, ତ ଆପଣ ମାନେ ଯେହେତୁ ଘରେ ନାଇଁନ, ତ ଛୁଆମାନେ ପଢ଼ି ଯାଉଥିବେ କି ଆପଣଙ୍କର ସ୍ୱାମୀ ମାନେ କାମ କବାର କରି ଯାଉଥିବେ, ତ ଇହାଦେ ଯେନ୍ ଅସୁବିଧାର ସମ୍ମୁଖୀନ ହଉଥିବେ, କାଣା କହେବାର୍ ଲାଗି ଚାହିଁବେ ସରକାରକେ, ଆପଣ କାଣା ଅନୁରୋଧ କରବେ? ସରକାରକେ ଆମେ ଏତ୍କି ଅନୁରୋଧ କରି କହୁଛୁଁ ଯେ ଆମର୍ ଫିକ୍ସ ସାଲେରୀଟା ହେଇଯାଉ। କାଁ ହେଲା ଯେ ବେଲେ ଆମେ ଛୁଆ ପିଲା ଛାଡ଼ି କରି ଆସୁଛୁଁ, ଏତେ ଏତେ କାମ୍ ଧାମ୍ କରୁଛୁଁ, ଏତେ ଏତେ ତାର୍ ମାନେ ବେଲେ ବହୁତ୍ ବହୁତ୍ କିଛି। ଆମକୁ ଦୁଇ ଦୁଇଟା GP ପଡ଼ିଛେ ଦେଖୁନ୍, ସେନେ ବି ଆମେ ଇନେ ବି କରୁଛୁଁ, ସେନେ ବି କରୁଛୁଁ, ତାର୍ ବାହାରେ ଛୁଆ ପିଲା ଛାଡ଼ି କରି ଯେନ୍ ଆସୁଛୁଁ, ଘରେ ସବ୍ ଗୁଲଗୁଲା ପସରା ଆମର୍ ୱାର୍ଡ଼ରେ କହେବାର୍କେ ଗଲେ, ତାର୍ ମାନେ। ମ୍ୟାଡ଼ାମ, ଯେହେତୁ ଆଗକେ ପାର୍ବଣ ଋତୁ ଆସୁଛି, ଯେହେତୁ ଦଶହରା ଆସୁଛି, କୁନୁଆ କମ୍ ଆସବେ କି ଆପଣ ମାନେ ବି କୁନୁଆ ମାନେ ଯିବେ, ମା ଘର ମାନକୁ ଯାଏସନ୍। ତ ମ୍ୟାଡ଼ାମ, ଯେହେତୁ ଏତେ ଦିନ, 3 ଦିନ ହେଲାନ ସରକାର ଆପଣଙ୍କ ଦାବି ନାଇଁ ଶୁନବାର୍, ତ ଯେହେତୁ ଇଟା କଣ୍ଟିନ୍ୟୁ ରଖିପାରବେ କି ଆପଣଙ୍କୁ ଲାଗୁଛି କି, କାଣା କହିବେ? ଆମେ ଇଟା କଣ୍ଟିନ୍ୟୁ ଜାରି କରମୁ, ଜାରି ରଖମୁ ଇ ଆନ୍ଦୋଳନଟା। ତାର୍ ମାନେ ଆମର୍, ହଁ, ଛୁଆ ପିଲା ସବୁକେ ବଳି ପକେଇ ଦେଇକରି ଆମର୍ ଅଧିକାରକେ ଆମେ ତାର୍ ମାନେ ସରକାରକେ ଗୁହାରି କରବାର୍ ଲାଗି ଆସିଛୁ। ମାନେ ଯେ ପର୍ଯ୍ୟନ୍ତ ନାଇଁ ଶୁଣବେ, ଆମେ ଇ ଧାରଣାରେ ବସିଥିମୁ। ଆରୁ ଆମର୍ ଘରକେ କୁନୁଆ କମ୍ କଥା କହୁଛନ୍ କାଣା, ହେ କୁନୁଆ ଛାଡ଼ି ଜାଣା ଜାଣା ହେଲେ ବି ନିକେଁ, ସେଟା ବି ଚଲେଇଥିମୁ ଆର୍ ଇଆଡ଼େ ବି ଆମେ ବସିଥିମୁ। ମ୍ୟାଡ଼ାମ, ଆଜକେ 3 ଦିନ ହେଲାନ, ଯେହେତୁ ଆପଣଙ୍କର ଗଣଧାରଣା ଆଜକେ 3 ଦିନ ହେଲାନ, ତ ଏ 3 ଦିନ ଭିତରେ କୌଣସି ପ୍ରଶାସନିକ ଅଧିକାରୀ ଆପଣଙ୍କର ପାଖକେ ଆସିଲେନ? ନାଇଁ ତ, ହେନ୍ତା ତ କେହି ନି ଆସବା। ତ ଆପଣଙ୍କର କଥା କେହି କର୍ଣ୍ଣପାତ ନାଇଁ କରବାର୍? ହଁ, ଆମକୁ ହେନ୍ତା ଭଳିଆ ଲାଗଲାନ, କେହି ନି ଶୁଣବାର୍ ବାଗି। ତ ନାଇଁ ଶୁଣବାର୍ ତାକି ଲଢ଼େଇ ଜାରି ରହେବା କେଁ? ହଁ, ନାଇଁ ଶୁଣବାର୍ ତ ବିଲକୁଲ ଲଢ଼େଇ ଜାରି ରହେବା। ନିହାତି ଶୁନି ପାରୁଥିଲେ, ଇ ବ୍ଲକରେ, ଇ ବ୍ଲକ ନାଇଁ ସେ ଓଡ଼ିଶା ସାରା ମିଶନ ଶକ୍ତିର ମା ମାନେ ହଜାର ହଜାର ଶହ ଶହ ସଂଖ୍ୟାରେ ମା ମାନେ ବ୍ଲକ ସମ୍ମୁଖରେ ଗଣଧାରଣାରେ ବସିଛନ୍। ଇଟା ଆମେ ଆଗଲପୁର ବ୍ଲକର କଥା ନାଇଁ କହେବାର୍, ଓଡ଼ିଶା ସାରା ଇ ସଂଗ୍ରାମ ଜାରି ରହିଛି। ତ ନିହାତି ଯେହେତୁ ମା ମାନେ ଆସିକରି ବସିଛନ୍, ତାଙ୍କର ପିଲା ଛୁଆ ମାନେ ପଢ଼ି ଯିବାରେ ସମସ୍ୟା ହେଉଥିବା, ଖାନା ବନାରେ ଘରେ ସମସ୍ୟା ହେଉଥିବା, ଆପଣ ମାନେ ଜାନିଥିବେ ମା ବିନା ଘର ଅଧା ଅଧୁରା ଏ। ତ ଯେହେତୁ ଧାରଣାରେ ବସିଛନ୍, ଆଜକେ 3 ଦିନ ବିତି ଗଲାନ, କୌଣସି ପ୍ରଶାସନିକ ଅଧିକାରୀ ମାନଙ୍କର ପାଖକେ ନି ଆସବାର୍, ତ ଇ ଲଢ଼େଇ ଯେନ୍ ରଖିଛନ୍, ନିହାତି ଇଟା ଇ କଥାଟା, ତାଙ୍କର କଥାଟା ସରକାର କର୍ଣ୍ଣପାତ କରବେ ବୋଲି ଆମର ଆଶା ଓ ବିଶ୍ୱାସ।